ଘରେ ବସି ବସି କରି ବୋର୍ ଲାଗିଗଲାନ ରେ ବୁଆ। ହଏ ବୋ ଦଦା, ଓଡ଼ିଆ ପାଲି ଚାଲ୍, ଡ୍ୟାନ୍ସ କମ୍ପିଟିସନ୍ ଦେଖି ଯିମା। ଚାଲ୍, କଥା ଗୁଟେ କହେଲୁ ରେ ଭାଇ, ବହୁତ ଦିନ ହେଲାନ ଘରେ ବସି ବସି ବୋର୍ ଲାଗିଗଲାନ, ଚାଲ୍ ଯିମା ତ, ଦେଖି ଯିମା ଚାଲ୍। ହେ ଟୁକେଲ୍ କେ କିନି ମତେ ବହୁତ ପସନ୍ଦ ହେଇଛେ ରେ ବୁଠି, ଚାଲ୍ ତ ଯିମା ତାକର୍ ଘରକେ। କହୁଛୁ ବୋଇଲେ ଯିମି। ଟୁକେଲ୍ କେ ପସନ୍ଦ କରୁଛେଁ, ଡେଟ ବୋଲେ ମୁଇଁ ବିହା ହେତି ବୋଲଛେଁ ଗୋ। କାଁ ବୋଲଛେ ରେ, କହ ଗୋ। ଦେଖ ରେ ବୁଆ, ମୋର୍ ଟୁକେଲ୍ ଲେଖା କାମ୍ ଧାମ୍ କିଛି କରି ନାଇଁ ଜାନେ ରେ ବୁଆ। ଗୋ ଦଦା, ତୋର୍ ପସନ୍ଦ। ମା ଘରେ ସବୁ ହେନ୍ତା ଥିସନ୍ ନ ବୋ, ଆମର୍ ଘରକେ ଗଲେ ନି ଶିଖବା କାଁ କହେସୁ ଯେ ତୁଇ ବି। ସୁନ୍ଦରୀ ଟୁକେଲ୍ ବୋଲିକିରି ବିହା ହେନି ଯେ ବରଷ ଗୁଟା ହେଇଗଲାନ ରେ ବୁଆ, କାମ୍ କବାର୍ କିଛି ନି ଶିଖବାର୍। ମୁଇଁ ରାନ୍ଧି ରାନ୍ଧି କରିକିରି ମୋର୍ ମୁହୁଁ କାନ୍ ସବୁ କଲା ହେଇଗଲାନ ରେ ବୁଆ। କେନ୍ତା କରି ତାର୍ ମା ଘରେ ଥିଲା ଇ ଟୁକେଲ୍ ଆର୍ ଚଲୁଥିଲା ଯେ। ହଏ ରେ ଗାଁର୍ ଶୁଆ ଘଏତା, ତୁଇ ତ ଜାନିକିରି ବିହା ହେଇଛୁ ଆରୁ ପାଞ୍ଚ ଲୋକର୍ ଆଗାଡ଼େ ହିନସ୍ତା କରୁଛୁ। କାହିଁ ଯାଉଛ ଗୋ ଶ୍ୱଶୁର, ଅଟକ ତ। ତମର୍ ଟୁକେଲ୍ ତ ବର୍ଷେ ହେଲା ମତେ ହଲିଆ ଲେଖେ ମାରି ଦଉଛେ, କେନ୍ତା କର୍ମା କହ ତ? ଦେଲା ନାରୀ ହେଲା ପାରି ରେ ବୁଆ, ମୁଇଁ ଆରୁ କାଁ କରି ପାରମି ତମକୁ ମନକୁ? ହେନ୍ତା ହେଲେ କିନି ମୋର୍ ଶାଲୀକେ ଦିଅ ଆର୍ କିନି ମୋର୍ କନିଆକେ ରଖିଧ, କାମ୍ ଧାମ୍ ଶିଖି ସାରଲେ କିନି ଫେର୍ ନେମି ନ, କେନ୍ତା ହେତା? ତୋର୍ ଶଲାକେ ଡାକି ଦେଉଛେଁ ରେ ବୁଆ, ତୋର୍ କଥାଟା ଫେସଲା କରବା। ଭୁଲ୍ ହେଇଗଲା ରେ ଶଲେ, ଛାଡ଼ି ଦିଅ ରେ, ମେହେଜି ଏକ୍ସଚେଞ୍ଜ ନି କରେ ରେ, ମୋର୍ ଶାଲୀକେ ବି ମୁଇଁ ନି ନିଏ ରେ ବୁଆ, ଭୁଲ୍ ହେଇଗଲା ରେ ବୁଆ ଗୋ, ଛାଡ଼ି ଦିଅ ରେ। କେଁ ଭୁଲ୍ ହେଇଗଲା ରେ?